ଜୁହାର, ଜୟ ମା ସମଲେଇ। ମାର୍ ସାମନା ଥି ଦୀପଟେ ଜାଲଲି ଆଉ ତାକେ ହେତ୍କି ଗୁହାରି କଲି ଯେ ମା, ତୋର୍ ପନତ୍ କାନି ଥି ସବକୁ ଢାପିକିରି ରଖିଥା ମା, ସବକର୍ ମଙ୍ଗଲ୍ କର୍। ହେତ୍କି କହିକିରି ମାର୍ ସାମନା ଥି ଦୀପଟେ ଜାଲିକିରି ମୁଇଁ ରଖିଦେଲି। ଇଟା କେନ୍ ଜାଗା ଏ ଯେ ଆପଣମାନେ ବହୁତ ଭଲସେ ଜାନି ପାରୁଥିବେ, ମେନଲି ପଶ୍ଚିମ ଓଡ଼ିଶାବାସୀ। ଇଟା ହଉଛେ ଘଣ୍ଟେଶ୍ୱରୀ। ତ ମୁଇଁ ମାର୍ ଦର୍ଶନ ଲାଗି ପହଞ୍ଚିଥିଲି ଘଣ୍ଟେଶ୍ୱରୀ। ମୁଇଁ ଏକଲା ନାଇଁ ଯାଇଥାଇ ଆଜ୍ଞା, ମୋର୍ ସାଙ୍ଗେ ଯାଇଥିଲେ ମା ବାପା, ମାନେ କି ମୋର୍ ଶାଶ୍ ଶଶୁର୍ ଆଉ ବାବୁ। ଆମେ ସମ୍ବଲପୁରକେ ସିଫ୍ଟ କଲା ପରେ ଇଟା ପହଲା ଥର ଲାଗି ମା ବାପା ଆମର୍ ନିକେ ଆସିଥିଲେ। ତ ଯେହେତୁ ମା ବାପା ନାଇଁ ଦେଖିଥାଇ ଘଣ୍ଟେଶ୍ୱରୀ, ତ ହେଥିଲାଗି ଆମେ ପ୍ଲାନ୍ କଲୁ ଯେ ମାର୍ ଦର୍ଶନ ଟିକେ କରି ଆସ୍ମୁ। ତ ହେନୁ କିଛିଟା ଫୋଟୋସ୍ ଉଠାଲୁ, ଯେହେତୁ ସନ୍ଧ୍ୟା ଟାଇମ୍ ହେଇଯାଇଥିଲାନ, ଦେଖିପାରୁଥିବେ ଆପଣମାନେ। ତ ଇ ପୋଲ୍ ସାଇଡ୍ ଆଡ଼େ ମା ବାପା କେଭେ ନାଇଁ ଯାଇଥାଇ, ଇଆଡ଼େ ଯେନ୍ ଆଡ଼େ କରେଣ୍ଟ ସପ୍ଲାଏ ହେସି, ତ ହେଆଡ଼େ ଟିକେ ଗଲୁ ଆଉ ମା ବାପାକେ ସବୁ ଜାଗା ଦେଖେଇଦେଲି। ଆଉ ଇଟା ତ ଆପଣମାନେ ଜାନିଥିବେ, ପୋଲ୍ ରାସ୍ତା ଘଣ୍ଟେଶ୍ୱରୀରେ ଅଛି, ଯେନ୍ଟା କି ଆଗରୁ ଥିଲା, ଏବେ ତ ନୂଆ ରୋଡ ବି ବନିଗଲାନ। ତ ହେଆଡ଼ୁ ଟିକେ ଆନିକିରି ମା ବାପାକେ ଦେଖେଇଦେଲି, ଯେନ୍ ଜାଗାରେ କରେଣ୍ଟ ସପ୍ଲାଏ ହେସି, ହେ ସବୁ ଏରିଆ ଟିକେ ଦେଖେଇଦେଲି, ପାନି ବି ଦେଖେଇଦେଲି। ହେତ୍କି ଫ୍ଲୋ ନାଇଁ ଥାଇ ପାନିର, ହେଥିଲାଗି ବେଶୀ ଡର୍ ନାଇଁ ଲାଗଲା ପୋଲ୍ରେ ଯିବାର୍ ଲାଗି। ବାକି ମତେ ବହୁତ ହି ବେଶୀ ଡର୍ ଲାଗ୍ସି ଇ ସାଇଡ୍ରେ ଯିବାର୍ ଲାଗି। ସେଟା ଯାହା ବି ହଉ, ଦର୍ଶନ ମାର ବହୁତ ହି ସୁନ୍ଦର ସେ ହେଲା, ବହୁତ ହି ବଢ଼ିଆ ଲାଗଲା। ଦର୍ଶନ ହେଇଗଲେ ମନଟା ବହୁତ ପର୍ଛା ଲାଗ୍ସି। ତ ସେନୁ ଆସ୍ଲା ପରେ ଆମେ ଇଟା ଆସିକିରି ପହଞ୍ଚିଲୁ ମାର୍ ଗୁଡ଼ି ଥି, ମାନେ ସମଲେଶ୍ୱରୀ ମନ୍ଦିର୍ ଥି। ଆପଣମାନେ ଯେନ୍ମାନେ ବହୁତ ଦିନୁ ନୁହେଁ ଆସନ୍ ସମଲେଶ୍ୱରୀ ମନ୍ଦିର୍, ସେମାନଙ୍କର୍ ଲାଗି ଭିଡିଓଟା ବହୁତ ଚେଞ୍ଜ ହେଇଗଲାନ। ଆପଣମାନେ ଦେଖିପାରୁଥିବେ ମୋର୍ ଭିଡିଓରେ, ଆଗର୍ ଅପେକ୍ଷା ସମଲେଇ ମନ୍ଦିର୍ ବହୁତ ହି ବେଶୀ ଚେଞ୍ଜେସ୍ ଆସିଗଲାନ। ଆଉ ମେନଲି ସନ୍ଧ୍ୟା ଟାଇମ୍ରେ, ରାତି ଟାଇମ୍ରେ ଯିବେ ବେଲେ ତାର୍ ଲାଇଟ୍ ଯେତେ ବଢ଼ିଆ ସେ ଜଲସି, ବହୁତ ହି ସୁନ୍ଦର ଲାଗ୍ସି ସମଲେଇ ମନ୍ଦିରର ନଜାରା। ସବୁ କିଛି ଚେଞ୍ଜ ହେଇଗଲାନ ଇନୁ, ଆଗର୍ ଲେଖେ ଆଉ ବିଲକୁଲ ବି ନାଇଁନ, ବହୁତ ସୁନ୍ଦର ହେଇଗଲାନ। ତ ସମଲେଇ ମନ୍ଦିରରେ ଆମକୁ ଜଏନ୍ କଲେ ମୋର୍ ହଜବେଣ୍ଡ ଆସିକିରି। ତ ଆମେ ଦର୍ଶନ କରିଦେଲୁ, ମାର୍ ଦର୍ଶନ ବହୁତ ହି ବଢ଼ିଆ ସେ ହେଲା। ଘଣ୍ଟେଶ୍ୱରୀ ବି ବଢ଼ିଆ ଦର୍ଶନ ହେଲା ଆଉ ସମଲେଶ୍ୱରୀ ବି ବହୁତ ହି ବଢ଼ିଆ ସେ ଦର୍ଶନ ହେଲା। ତାପରେ ଦର୍ଶନ କରି ସାରଲୁ ଆଉ ଇଟା ବାହାରେ ଶୋ ଚାଲିଥିଲା, ମାନେ ମାର ଷ୍ଟୋରି ଯେନ୍ ଡିସପ୍ଲେ ହେସି ମନ୍ଦିର ଉପରେ, ଇଟା ନୂଆ କରିଛନ୍। ତ ସେଟା ଟିକେ ଦେଖିଦେଲୁ, ମା ବାପାକେ ଇଟା ଟିକେ ଦେଖେଇଦେଲୁ। ଆଉ ତାରପରେ ଯେ ଯାହାର ମାର୍ଗେ ପଲାଲୁ, ମାନେ କି ମା ବାପା ପଲାଲେ ପାଇକମାଲ ରିଟର୍ନ, ସେମାନେ ଦିନକର୍ ଲାଗି ହିଁ ଆସିଥିଲେ। ତ ଆଜିର୍ ଦିନଟା କେନ୍ତା କଟଲା ଯେ ଜନା ହିଁ ନାଇଁ ପଡ଼ଲା ମା ବାପା ଥିଲେ ବୋଲି। ତ ଏନ୍ତା ଥିଲା ଆଜିର୍ ଦିନଟା। ଆପଣମାନଙ୍କୁ କେନ୍ତା ଲାଗଲା ଯେ ବତାବେ, ଭିଡିଓ ମାଧ୍ୟମରେ ସବୁ ମୁଇଁ ଦେଇଛେଁ, ଯେନ୍ ଯେନ୍ନୁ ବୁଲଲୁ। ଭଲ୍ ଲାଗିଥିଲେ ଲାଇକ୍ ଆଉ ସେୟାରଟେ କରିଦେବେ।